15 ଫୁଟ ବେଡ୍, ଲମ୍ବ ଅଛି 15 ଫୁଟ। ସିଆଡ଼େ ମୁଢ଼ାରେ ଇଆଡ଼େ ଗୋଡ଼ କରି ଶୋଉଥିଲେ ମୁଢ଼ା ବାବା, ଇଆଡ଼େ ବାଲକ ବାବା ଶୋଉଥିଲେ। ଆର୍ ବାକି ଏନ୍ତା ଅନ୍ନ ଖିଆ ବାବା ତ ନାଇଁ ପାରନ୍ ଶୁଇ ଏନେ। ଓହୋ, ହେ ଭିତରେ ଶୋଉଥିଲେ? ହଁ, ହଁ। ଓହୋ। ଆପଣ ଇନ ରହିଯାଏସନ୍ ଆଜ୍ଞା? ହଁ ଭାଇ। ଓହୋ। ରାତି କେନ୍ତା କରସନ୍ ଆଜ୍ଞା? ରାତି କେନ୍ତା କର୍ମା, ଶୋଇବାକେ ପଡ଼ବା। ହେନ୍ତା କିଛି ଜୀବଜନ୍ତୁ? ଜୀବଜନ୍ତୁ ଅଛନ୍, ଭାଲୁ ଗୁଟେ ଅଛେ। ଆଉ ଚିତା ପଟେ ଅଛେ। ସେ ଶଳା ଚିତା 6 ଦିନ ରହେ ସବୁଦିନ, ଭାଲୁ ଗୁଟେ ଥିଲା 15 ଦିନ। ଆରୁ ଯେନ୍ ଜିନିଷ୍ ମାନେ ଅଛନ୍, ଏ ପାଖ୍କେ ନି ଆସନ୍। ହାତୀ ତ ବଡ଼ 8-10 ଅଛନ୍ ନାଇଁ। ହାତୀ ଭିତରେ କେବେ ଆଇଥିଲେ? ହଁ, ପଟେ ପଟେ ନାଇଁ। ହଁ, ପଟେ ପଟେ। ଏନ୍ତା ଆହୁରି ପାହାଡ଼ ଅଛନ୍, ସିଆଡ଼େ ଅଛନ୍। କିନ୍ତୁ ଏରିଆକେ ଆସି ନାଇଁ ପାରନ୍। ଓହୋ, ଆମର ସେ ଯେନ୍ ଗୁଟେ ଝିଲ୍ ଟାଇପ୍‌ର ଅଛେ, ଯେନ୍ ପାଣି ଯେନ୍ ଅଛେ, ସେ ସାଇଡ୍‌କେ ଅଛନ୍? ସେ ତଲେ ଆଏସନ୍। ଓହୋ। ଖାନା ପିନା କେନ୍ତା କରସନ୍? ଭୋକ୍ ଲାଗ୍ସି ବେଲେ। ଓହୋ। ଏଟା ସବୁବେଲେ ଜଲୁଥିବା ନୁ? ହଁ, ଧନୀ ତ ନିହାତି। ଯାହିଁ ଧନୀ ତାହିଁ ମୁନି। ପ୍ରୋଜେକ୍ଟ ବନଲାନ, ବିଲ୍ଡିଂ ବନଲାନ, ଯାତ୍ରୀ ନିବାସ ଭବନ ବନଲାନ, ଲାଟ୍ରିନ୍ ଫାଟ୍ରିନ୍, ବୋଟିଂର ଲାଗି ପାର୍କ ବନବା ସେଟା। ଏଇଥିରେ ମନ୍ତ୍ରୀ ବି ହେଇଥିଲେ ଆଗେ, ଦିନ ଚାରି ଭିତରେ। ପ୍ରୋଜେକ୍ଟ ମନ୍ତ୍ରୀ ହେଇଥିଲେ, ନରସିଂହ ମିଶ୍ର ହେଇଥିଲେ। ଓହୋ, ଆଜ୍ଞା। ବାକି ବଲାଙ୍ଗୀର ଗୁଟେ ଭଲ୍ ଟୁରିଷ୍ଟ ପ୍ଲେସ୍ ଗୁଟେ ଏଇଟା। ଆର୍ ପାଖେ ଇହାଦେ, ପାଖେ ନାଇଁ ହେ। ବହୁତ ପାଖେ ବି। କମ୍ ଖର୍ଚ୍ଚରେ ବି ଆସିକରି ଆମେ ଦେଖି ପାରମା। ଖାଲି ଆମର୍ ରୋଡ ଟିକେ ସୁବିଧା କରବାର କଥା।